କେନ୍ତା ଅଛନ୍ ସଭେ? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଆଜିର ଗୁଟେ ନୂଆ ନୂଆ ଫ୍ରେଶ୍ ବ୍ଲଗ୍‌କେ ମୁଇଁ ଆପଣମାନକେ ସମସ୍ତକେ ୱେଲକମ୍ ଜଣାଉଛେଁ ରୁବିୟା ସମ୍ବଲପୁରୀ ବ୍ଲଗ୍‌ର ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌କେ। ତ ଫ୍ରେଣ୍ଡସ୍, ମୁଇଁ ତ ଏଟା ମା ଘରେ ଅଛେଁ ଆଉ ଆଜି ହଉଛେ ହୋଲି। ତ ଫ୍ରେଣ୍ଡସ୍, ହୋଲିର ସେଲିବ୍ରେସନ୍ କେନ୍ତା ହେବା ଇନେ ଯେ ମୁଇଁ ଆପଣମାନକେ ଦେଖାମି, ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍ ଦେଖମା କେନ୍ତା କେନ୍ତା ହଉଛେ ଯେ। ତ ଫ୍ରେଣ୍ଡସ୍, ଆମେ ଇଟା ବାହାରି ଗଲୁନ ମାର୍ ସାଙ୍ଗେ ଯିବାର୍ ଲାଗି ମହାପ୍ରଭୁ ଦର୍ଶନ କରି। ବେଲେ ଆମେ ନିକେ ଇନେ ସକାଲୁ ଯାଇଥିଲୁ, ତାପରେ ଫେର୍ ସନ୍ଧ୍ୟାରେ ଗଲୁ କାଲି, ଆଉ ଆଜି ଫେର୍ ଇହାଦେ ସକାଲେ ଯିମୁ। ବେଲେ ଆକ୍ଚୁଆଲି ନିକେ କାଲି 9 ବଜେ ଷ୍ଟାର୍ଟ ହେଇଛେ ନାମ୍, ତ 9 ବଜେ ଆଜି ଏକା ସରବା। ତାର୍ ଆଗରୁ ସମସ୍ତେ ପୁରା ଦର୍ଶନ କରବାର୍ ଲାଗି ସମସ୍ତେ ଯାଇଛୁଁ। ଆଉ ଦେଖୁନ୍, ଇଟା ନିକେ ଆକ୍ଚୁଆଲି ହଉଛେ ନାମ୍ ବଏଲେ କିନି କାଲି ଆମର୍ ଗାଁର ପାର୍ଟି ଏକା ଷ୍ଟାର୍ଟ କରିଥିଲେ, ତ ଆଜି ସେମାନେ ଏକା ଲାଷ୍ଟକେ କରୁଛନ୍। ଆଉ ଦେଖୁନ୍, ସମସ୍ତେ ପୁରା ଛୁଆନୁ ବୁଢ଼ା ଲୋକ୍ ସମସ୍ତେ ପୁରା ପ୍ରାୟ ଲୋକ୍ ଇନେ ଅଛନ୍, ଯେନ୍‌ମାନେ କି ନାଚୁଛନ୍ ସମସ୍ତେ ଗୁଟେ ଗୁଟେ ମିଶିକି। ଆଉ ମା ସାଙ୍ଗେ ମୁଇଁ ଆଉ ମା କରିକି ଇନେ ବେରେ ବୁଲଲୁ, ଆର୍ ତାପରେ ଇନୁ ଆସ୍ଲୁ। ତ ଦେଖୁନ୍, ମାଇଝିମାନଙ୍କୁ ଦେଖୁନ୍ କେନ୍ତା ଡ୍ୟାନ୍ସ କରୁଛନ୍ ଯେ। ଫ୍ରେଣ୍ଡ, ଇଟା ପୂଜା କରିକି ଆସ୍ଲୁ ନ ଆମେ। ଆର୍ ଇହାଦେ ନିକେ ବେଲେ ନାମ୍ ବଢ଼ବା, ତ ବଢ଼ି ସାରଲା ପରେ ଫେର୍ ନଗର କୀର୍ତ୍ତନ ହେବା। ଆର୍ ଆଜି ମଙ୍ଗଳବାର କିନି, ତ ମା ଇଟା ଲିଆ କେଲଉଛେ, ଆଉ ପୂଜା କରମୁ ଆମେ ସେଥିର୍ ଲାଗି। ଆର୍ ନିକେ ଆଜି ନଗର କୀର୍ତ୍ତନ, ଭାଇମାନେ ଦେଖୁନ୍ ଶୁଇଛନ୍ ତେଲ୍, ବାବୁ ଉଠଲାନ, ଆଉ ଏଟା ଭାଇ ଗୁଟେ ଉଠିଛେ ଆର୍ ଗୁଟେ ଶୁଇଛେ ତେଲ୍। ଆର୍ ଦେଖୁନ୍, ଏଟା ନଗର କୀର୍ତ୍ତନର ଲାଗି କଲସି ବସା ହେବା, ତ ସେଥିର୍ ଲାଗି ସମସ୍ତେ ମୁର୍ଜ ମାନେ ଦେଇଛନ୍ ଘର୍ ଦୁଆର୍ ମାନକେ। ଆଉ ଇଟା ଦେଖୁନ୍, ଗୁଟେ ମୋର ନାତୁନୀଟେ ଛୋଟଟା ଆମର ଗାଁର, ତ ତାର୍ ଫଟୋ ଟିକେ ଇଟା ନଉଥିଲି। ମା। ଏଇଟା ନିକେ ଫ୍ରେଣ୍ଡ, ସମସ୍ତେ ବାହାରିକି ବାହାର ମାନକେ ବସିଛନ୍, କଲସି ମାନେ ବସେଇକି ନଏ ଆମର ଯେ ନଗର କୀର୍ତ୍ତନ ହେବା ନିକେ ସେମାନକେ ସମକେ ଗୋଡ଼ ଧୋଇବାର୍ ଲାଗି ତ ସବୁ ବସେଇଛନ୍। ଆଉ ତାରପରେ ଭୁଜି ଖାଇକରି ତାରପରେ ଫେର୍ ଷ୍ଟାର୍ଟ କରବେ, ଇନେ ବୈଠକି ହେବା। ଆକ୍ଚୁଆଲି ଆଜି ନିକେ ପୁରା ରାତି ହେବା ଗାଁର ଫଙ୍କସନ୍। ତାପରେ ଏହାଦେ ହୋଲି ଖେଲ୍ ହେବା ନଗର କୀର୍ତ୍ତନ ସାଙ୍ଗେ ସାଙ୍ଗେ ଏକା। ତ କେନ୍ତା ହଉଛେ ଦେଖୁନ୍ ଆପଣମାନେ ଟିକେ। ତ ଫ୍ରେଣ୍ଡ, ଦେଖୁନ୍, ଗାଁ ଯାକର୍ ଇଟା ସମସ୍ତେ ମିଶିକରି ଖେଲୁଛନ୍ ହୋଲି। ପିଲା, ବୁଢ଼ା, ଛୁଆ, ମାଇଝି ଲୋକ୍ ଯାହା ଯାହା ଅଛନ୍, ସମସ୍ତେ ପୁରା ଖେଲୁଛନ୍। ଆଉ ତାର୍ ସାଙ୍ଗେ ସାଙ୍ଗେ ନଗର ବି ହଉଛେ ବେଲେ, ଯେନ୍ ମାନେ ନାମରେ କର୍ତ୍ତା ହେଇଥିସନ୍ ନିକେଁ, ସେମାନେ ସେ କଲସି ଧରିକି ବେଲେ ରାଧା ସାଜିକରି, ଦହି ହାଣ୍ଡି ଧରିକି ବୁଲାସନ୍ ସବୁଆଡ଼େ। ତ ସେଟା ଏଇଟା ହଉଛେ। ଆଉ ତାର୍ ସାଙ୍ଗେ ସାଙ୍ଗେ ସମସ୍ତେ କଲର୍ ବି ଖେଲୁଛନ୍, ରଙ୍ଗ ବି ଲଗଉଛନ୍। ତ ଆଜି ଆମର୍ ଗାଁ ପୁରା ଉଠୁଛେ ପଡୁଛେ। ଦେଖୁନ୍ ଆପଣମାନେ, ସମସ୍ତେ ବହୁତ ଏନ୍ଜୟ କରୁଛନ୍ ବେଲେ କାହାରି ଘରେ ନିକେ ଆକ୍ଚୁଆଲି ରନ୍ଧା ବଢ଼ା କିଛି ଟେନସନ୍ ନାଇନ। ସମସ୍ତେ ଏକା ଇନେ ଏକା ଖାଇବେ, ଖେଲା ବୁଲା କରିକି ଗାଧି ଗୁଧା କରି ଆସବେ। ତାପରେ ସମସ୍ତେ ଖାଇ ପିଇ କରି ଫେର୍ ଇନେ ଦେଖିବେ, ଆଜି ତ ପୁରା ରାତି ହେବା, 7-8 ବାଜବା ସବୁ ସରଲା ବେଲକେ। ତ ପୁରା ଆମର୍ ଗାଁ ଆଜି ସାଜିଛେ ଗୋପ ଦାଣ୍ଡ। ଦେଖୁନ୍, ସମସ୍ତେ ବହୁତ ଖୁସ୍ ଅଛନ୍। ଲଗା। ନାନୀକେ ଲଗା। ନମସ୍କାର। ନମସ୍କାର। ହ୍ୟାପି ହୋଲି। କା? କା ବେଲି? ହ୍ୟାପି ହୋଲି। ନାଇଁ ଗୋ, ନି ଆସେ। नहीं हुआ। मारे गो। ଗୁଟେ ଅପରେଟର। ବୁଝିଲ କି ନି? କଥାଟା ବୁଝିଲ ତ? ଆର୍ ତମେ ହେ ଦୁଇ ହାତ ଯେନ୍ ଭଲସେ ତ ଫ୍ରେଣ୍ଡ, ସମସ୍ତେ ଯାଇଛନ୍ ହେନ୍ତା କଲର୍ ଖେଲି ଖେଲି, ନାଚି ନାଚି, ସେ ଦହି ହାଣ୍ଡି ଧରି କରି ପୁରା ଗାଁର ଲାଷ୍ଟ ତକ୍ ବୁଲବେ କି ନି, ତ ସେମାନେ ଯାଇଛନ୍। ଆଉ ଆମେ ଏନେ ଏଇଟା ସମସ୍ତେ ବାହାରେ ବସିଛୁଁ ଆଉ ଦେଖୁଛୁଁ। ତ ଫ୍ରେଣ୍ଡ, ଦେଖୁନ୍, ଏଇଟା ସମସ୍ତେ ଫିରଲେନ, ଯେନ୍ ଯେନ୍ ମାନେ ଯାଇଥିଲେ ଦହି ହାଣ୍ଡି ଧରି କରି। ଆଉ ଦେଖୁନ୍, ଏଇଟା ହଉଛେ ମୋର୍ ଛୁଆ ଦିନର୍ ସାଙ୍ଗ, ତାର୍ ସାଙ୍ଗେ ଆମେ ପୁରା ଛୁଆରୁ କଲେଜ ତକ୍ ପଢ଼ିଥିଲୁ। ତାର୍ ସାଙ୍ଗେ ଭେଟ୍ ପଡ଼ଲି ତ ଏଟା ଗୁଟେ ନଉଥିଲି ମୁଇଁ, ଫଟୋଟେ କ୍ଲିକ୍ କରୁଥିଲି। ଆଉ ଦେଖୁନ୍, ଏବେ ତ ଏଇଟା ଦହି ହାଣ୍ଡି ଭଙ୍ଗା ହେବା, ତ ସମସ୍ତେ ଫେର୍ ସିଆଡ଼ୁ ଆସଲେନ ତ ସାତ୍ ବେର୍ ଇନେ କିନ୍ଦରିବେ ଆଉ ତାପରେ ଫେର୍ ଦହି ହାଣ୍ଡି ଭଙ୍ଗା ହେବା। ଆର୍ ଦେଖୁନ୍, ପୁରା ଇନେ ସମସ୍ତେ ଅଛନ୍। ବାଗଦରି ନାମେ ମୋର୍ ବାପା ହେ। ହେଲା? ହଁ, ହେଲା କହୁଛେ, ହେଲା କହୁଛେ। ଫଟୋ ହେବା। ଫ୍ରେଣ୍ଡସ୍, ଇଟା ହଉଛନ୍ ଆମର୍ ଗାଁର ମୋର୍ କାକା ଗୁଟେ, ତ ତାଙ୍କର୍ ସାଙ୍ଗେ ଇଟା ମୁଇଁ ଫଟୋ ଉଠଉଥିଲି। ତ ଏହାଦେ ନିକେ ହୋଲି ହୁଲା ସବୁ ସରିଗଲାନ, ଆଉ ସମସ୍ତେ ଫେର୍ ଯାଇକିରି ଗାଧିକିରି ଆସିକି ଇଟା ଦେଖୁଛନ୍, ବୈଠକି ଷ୍ଟାର୍ଟ ହେଇଗଲାନ। ସକଳ ତୀର୍ଥଙ୍କ ଚରଣେ। ଫ୍ରେଣ୍ଡସ୍, ଦେଖଲେ ଆପଣମାନେ ବୈଠକି କେନ୍ତା ଲାଗଲା ଯେ କମେଣ୍ଟ କରବେ। ଆଉ ଏଇଟା ତ ହେନ୍ତା ଲାଗିଥିବା ନ ରାତି 7:30, 8 ବାଜବା ସରଲା ବେଲକେ। ଆଉ ଫ୍ରେଣ୍ଡ, ମୁଇଁ ଆଜି ଭ୍ଲଗ୍ଟା ଏତ୍କିରେ ରଖମି। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରବେ, ଆଉ ଭଲ୍ ଲାଗଲା ବୋଲେ ନିକେ ଲାଇକ୍ ସେୟାର କରବେ। ଆଉ ଆପଣମାନଙ୍କର ହୋଲି ସେଲିବ୍ରେସନ୍ କେନ୍ତା ଗଲା ଯେ ବି କହ।